ହଲ୍ଦି ତ ନାଇଁ ପକେଇଛି, ଆଉ ବାକି ମିର୍ଚା ଗୁଣ୍ଡ ଅପସନାଲ୍ ହେ। ବସ୍ ଟିକେ ଟିକେ ଏନ୍ତା ଭାଜି ଦେଲେ ତାର୍ କଞ୍ଚା ସ୍ମେଲଟା ଟିକେ ଯିବାର୍ ଲାଗି ବୋଲିକିରି। ବଳି ଦିନ। ଇଆଡ଼େ ନା କିଛି କାମ ଲାଗି ଲୁକ ମିଲବାର୍ ମହା ମୁସ୍କିଲ। ହ୍ୟାଲୋ ଫ୍ରେଣ୍ଡ, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆଶା କରୁଛେଁ ଆପଣମାନେ ସବୁ ଭଲରେ ଥିବେ, ଆଉ ଆମେମାନେ ବି ଭଲରେ ଅଛୁ। ଇ ଭିଡ଼ିଓଟା ନା, ଇ ତାର୍ ଆଗର ଭିଡ଼ିଓର ସେକେଣ୍ଡ ପାର୍ଟ ହେ। ସେଦିନ ସନ୍ଧ୍ୟାର ଜଳଖିଆରେ ମୁଇଁ ଭେଜିଟେବୁଲ୍ ଚପ୍ ବନେଇଥିଲି। ଭିଡ଼ିଓ ଲମ୍ବା ହେଇଯିବା ବୋଲିକିରି ଆପଣମାନଙ୍କର ସାଙ୍ଗେ ସେୟାର ନାଇଁ କରିପାରିଲି। ତ ଦେଖୁନ୍, ଆଜି ମୁଇଁ ଭିଡ଼ିଓରେ ସେୟାର କରୁଛେଁ। ପହଲା ମୁଇଁ ଗାଜର କୁରାକେ ଟିକେ ତେଲ୍ ଦେଇକିରି ଭାଜି ଦେଇଛେଁ। ସେଥିରେ ନା ଏତେ ବିଟ୍ କୁରାକେ ବି ଲଗେଇ ଦଉଛେଁ। ପତରକୁବି, ଇଟା ପତରକୁବିକେ ଗଲା କରିକି ଅଧା ପକେଇ ଦେଇଥିଲି ନ। ଫେର୍ ସୋର୍ ପଡ଼ଲା କି ଆରେ ଭିଡ଼ିଓ ନାଇଁ ବନେଇ ବୋଲିକିରି, ତ ଏଇଟା ଫେର୍ ଏଇଟା ଦଉଛେଁ ଏଥି। ବହୁତ ବଢ଼ିଆ ଲାଗ୍ସି ଏଇଟା। ଟିକେ ଖାଲି ବସ୍ ତାର୍ କଞ୍ଚା ସ୍ମେଲ୍ ଯିବାର୍ ଲାଗି ବୋଲିକି ଫ୍ରାଏ କରବାର୍ କଥା। ଏ ନୁନ ପକେଇ ଦଉଛେଁ। ଟିକେ ହଲ୍ଦି ତ ନାଇଁ ପକେଇଛି, ଆଉ ବାକି ମିର୍ଚା ଗୁଣ୍ଡ ଅପସନାଲ୍ ହେ। ଏଥିନା ମୁଇଁ ଟିକେ ପାଓ ଭାଜି ମସଲା ଟିକେ ପକେଇ ଦଉଛେଁ ଏଇଟା। ଏ ଦେଖୁନ୍, ପାଓ ଭାଜି ମସଲା। ଏଥି ଟିକେ ଏଇଟା ମୁଇଁ ପାଓ ଭାଜି ମସଲା ଟିକେ ଏଇଟା ପକେଇ ଦେଇଛେଁ, ଭଲ୍ ଟେଷ୍ଟ ଲାଗ୍ବା ବୋଲିକିରି। ଏଇଟା ଗରମ ମସଲା ହେ। ଲାଲ ମିର୍ଚା ଗୁଣ୍ଡ ଟିକେ ଏଇଟା ପକେଇ ଦଉଛେଁ। ଏଇଟା ବି ଗଲା ଏଛେନିକା ପ୍ୟାକେଟ୍ ଫାଡୁଛେଁ। ଆଜି ନ ଏଟା ସବୁ ପ୍ୟାକେଟ୍ ମାନେ ଫାଡ଼ିଛେଁ ଏଇଟା ମସଲା ଗୁଣ୍ଡ ଗୁଡ଼ାର। ବସ୍ ଟିକେ ଟିକେ ଏନ୍ତା ଭାଜି ଦେଲେ ତାର୍ କଞ୍ଚା ସ୍ମେଲଟା ଟିକେ ଯିବାର୍ ଲାଗି ବୋଲିକିରି। ତାର ଏଛେନିକା ଫେର୍ ତାକେ ଫେର୍ ତ ଛନା ହେବା ନା, ତ ଏଇଟା ଏଛେନିକା ହେଇଗଲାନ। ଏଠି ଫେର୍ ଆଲୁ ଚିଚିକି ଦେଇଦେମି, ଆଉ ସୁଜିରେ କୋଟ୍ କରିକିରି ଛାନମି ଆଉ କାଣା। ପ୍ରାୟ ଏତ୍କିଟା ହେଇଛେ। ବସ୍ ଏଥି ଆଲୁ ମିଶାବାର୍ ଅଛେ, ଆଲୁ ମିଶେଇକିରି ସୁଜିଥି ରୋଲ୍ କରିକି ଛାନମି ଆଉ କାଣା। ସାରା ସେ ଗରମ ଗରମ ଛାନମି, ସଞ୍ଜ ଆସ୍ଲା ବେଲକେ ପାଖ ପାଖ ଛାନମି ଏଇଟା। ଜହ ହେଇଯିବା ତ, ହେଥିଲାଗି ବୋଲିକି ରଖି ଦଉଛେଁ ଅଧା, କାଲକେ ଫେର୍ ଆଉ କାଣା ବନେଇ ହେଇଯିବା ଏଥି। କେତେଟା ଅଛେ ଦେଖୁଛନ୍ କେଁ? ଫେର୍ ସେ ଆଲୁ ଦେମି, ବେଶୀ ନାଇଁ, ଆଲୁ ଯୁଡ଼େ ବାକି ଦେମି, ବାଇଣ୍ଡିଂ ହେବାର୍ ଲାଗି। ଏତ୍କି ରଖିଦେଇଛେଁ ଏଇଟା, ଆଉ ଏତ୍କି ବନାମି। ଆଲୁ କିନି ଛଡ଼େଇ ଦେଇଥିଲି। ଆଉ ଆଲୁ ଅଛେ ବି ସିଝାଟା, କିନ୍ତୁ ଆଲୁ ଦେଲେ ବେଶୀ ଭଲ୍ ନାଇଁ ଲାଗେ। ବେଶୀ ତ ଭେଜିଟେବୁଲ୍ ଟିକେ ଦେଲେ ଭଲ୍ ଲାଗ୍ସି। ଏ ଦେଖୁନ୍, ଭଲସେ ମିଶେଇ ଦଉଛେଁ। ଦେଖୁନ୍, ଏଟାକେ ଆଲୁକେ ମୁଇଁ ଭଲ୍ ଭାବେ ମିଶେଇ ଦେଲିନ, ଏଥି ଚିଟକି ଦେଲିନ। ଆଉ ନୁନ୍ ଚେକ୍ କରିଦେବେ, ଆପଣ ସେ ହିସାବରେ ଦେବେ। ଯଦି ନୁନ୍ ଯଦି କମ୍ ଲାଗିଥିବା ହେଲେ ଆଲୁ ଦେଲା ଉତାରୁ ଆଉ ଟିକେ ନୁନ୍ ଦେଇଦେବେ, ଆଉ ଗୁଟେ କହୁଛେଁ, ଆଉ ଟିକେ ଆଲୁ ଦେଇଦେବେ, ଆଉ ଟିକେ ଦେଇଦେବେ। ଆଉ ଆପଣଙ୍କୁ ଯଦି ଆଲୁ ବେଶୀ ଭଲ୍ ଲାଗ୍ସି ବୋଇଲେ ଆଲୁ ବି ଦେବେ। ମତେ ଟିକେ ଭେଜିଟେବୁଲ୍ ବେଶୀ ଭଲ୍ ଲାଗ୍ସି ବୋଲିକିରି ମୁଇଁ ଯୁଡ଼େ ନ ଆଲୁ ଦେଲି, କାଏଁଥିର୍ ଲାଗି ଟିକେ ବାଇଣ୍ଡିଂ ହେବା ବୋଲିକିରି, ମେଟ ଧରବା ବୋଲିକିରି। ଆଉ ଏଇଟା ଦେଖୁନ୍, ଭଲ୍ ଭାବେ ମିଶେଇ ଦେଲି। ଖାଲି ମତେ ଭେଜିଟେବୁଲ୍ ଚପ୍ ଯେହେତୁ କରବାର୍ ଥିଲା, ତ ହେଥିଲାଗି ମୁଇଁ କମ୍ କରିକି ଦେଲି ଏଇଟା। ଚାହିଁଲେ ଏଥି ଧନିଆ ପତର୍ ବି ଦେଇପାରନ୍। ମୋର୍ ପାଖେ ନାଇଁ ନ ଧନିଆ ପତର୍ ଆଜି। ଆଜି ଧନିଆ ପତର୍ ନାଇଁ ଥାଇ ତ ହେଥିଲାଗି ବୋଲିକିରି ମୁଇଁ ଆଉ ନାଇଁ ଦେଇନ। ସିଲିଣ୍ଡ୍ରିକାଲ୍ ସେପ୍ରେ ଏ ଦେଖୁନ୍, ଏନ୍ତା ଏନ୍ତା କରିକିରି ଏ ସୁଜିକି ବି ଅଛେ, ସୁଜି ପକେଇ ଦେଇକିରି ଏନ୍ତା ଏନ୍ତା କରିଦେମା। ଭଲ୍ ଭାବେ ଚାରିଆଡ଼େ ବୁଡ଼େଇ ଦେଲେ ନିକେ ଭଲ୍ ଲାଗ୍ସି ଏଇଟା, ମାନେ ନାଇଁ ଖୁଲେ। ଉପରଟା କ୍ରିସ୍ପି ହେଇଯିବା, ସୁଜି ଯେହେତୁ ହେ, ତ ବହୁତ ବଢ଼ିଆ ଲାଗ୍ସି। ଏ ଦେଖୁନ୍। ଦେଖୁନ୍, ଏ ମୁଇଁ ଚାରିଆଡ଼େ ଏଇଟା କରିଦେଇ ସାରିଛେ। ଦେଖିଲେ? ପହଲା ଗଢ଼ି ଦେବେ, ମୋର୍ ହାତେ ଦେଖୁନ୍ କେଁ, ଏନ୍ତା ସୁଜି ସୁଜି ଲାଗିଗଲାନ। ପହଲା ଗଢ଼ି ଦେବେ ସବୁକେ, ଲାଗିଗଲାନ, ଛାନି ତ ହେବା, ଆଉ କିଛି କଥା ନାଇଁନ। ଅଧା ତ ରଖିଦେଲି, ତ ଯେତ୍କିରେ ଏଇଟା ବନେଇଥିଲି, ଏଇଟା ଛଅଟା ହେଲା। ଏଥି ଗୁଟେ ଏଇଟା, ଇନେ ଗୁଟେ ଏଇଟା ଅଛେ, ଆଉ ଏଇଟା ଇନେ ପାଞ୍ଚଟା ଅଛେ, ଆଉ ଏଇଟା ଏତ୍କି ଏଇଟା ରହିଛେ। କାଲ୍‌କେ ଏଇଟା ବନାମି, କେତେ ଖାଇବେ ହେଲେ, ଏଥେନ୍କା ଫେର୍ ଛନା ଫନା ଖାଇବେ, ଫେର୍ ରାତିରେ ଫେର୍ ଅଣ୍ଡା ତରକାରୀ ତୁରକାରୀ ଅଛେ ବୋଲିକିରି କମ୍ ଏଇଟା ବନେଇଛେ। ବହୁତ ବଢ଼ିଆ ଲାଗ୍ସି। ସଞ୍ଜୁ ବି ଟିକେ ବିଟ୍ ବୁଟା ଖାଇବାକେ ଟିକେ ଭଲ୍ ନାଇଁ ପାନ୍, ତ ହେଥିଲାଗି ମୁଇଁ ବିଟ୍ର ଫ୍ରାଏ ଏନ୍ତା କରିକି ଦେସି ଯେ ସେ ବଢ଼ିଆ ଭଲସେ ଖାଇଦେସନ୍। ବିଟ୍ର ଭଜା ବି ଭଲ୍ ଲାଗ୍ସି, ଲେକିନ୍ ଏନ୍ତା ଇଟା ଗୁଟେ ବଢ଼ିଆ ହେ। ଭଲ୍ ଲାଗ୍ସି, ଏନ୍ତା ହିସାବରେ ବିଟ୍ ବୁଟା ବି ଖାଇ ହେଇଯାଏସି। ମୁଇଁ ତ ଖୁଦ୍ ମତେ ବିଟ୍ ଭଲ୍ ନାଇଁ ଲାଗେ, ଲେକିନ୍ ମୁଇଁ ବିଟ୍କେ ଫ୍ରାଏ କରିକି ଖାଏସି। ସଲାଡ୍ ଫଲାଡ୍ରେ ତ ମୁଇଁ ଏନ୍ତା ହିଁ ଖାଏ ଏକା ନାଇଁ, ଯାହା ହଉ ହେଲା। ମତେ ଭିଟାମିନ୍ ମିଲୁ କି ନାଇଁ ମିଲୁ, ମୁଇଁ ସଲାଡ୍ରେ ତ ନାଇଁ ଖାଇପାରେ ବିଟ୍କେ। ଏଦେ ଦେଖୁନ୍। ଧନିଆ ପତର୍ ବସ୍ ନାଇଁ ଦେଇ, ନାଇଁ ଥାଇ ବୋଲିକି ନାଇଁ ଦେଇ, ନାଇଁ ତ ଧନିଆ ପତର୍ ଦେଲେ ବି ବହୁତ ବଢ଼ିଆ ଲାଗ୍ସି। ଆଉ ବାକି ଯଦି ଖାଇବେ ସଞ୍ଜୁ ବୋଲେ ପଛେ ଫେର୍ ଛାନ୍ମି। ଆଉ ଆଲୁ ବି ଚିଟକାଟା ଅଛେ, ଆଉ ସେ ମସଲା ବି ତ ଅଛେ ଦେଖିଲେ। ଆଉ ବାକି ଇଟା ତ ଏଛେନ୍କା ଛଅଟା ଛାନିଛେଁ, ଯାଉଛେ ଏଛେନ୍କା ମୁଇଁ ଗୁଟେ ଖାଇ ଦେଖିମି କେନ୍ତା ଲାଗୁଛେ ଯେ। ଆଉ ବାକି ନା ସଞ୍ଜୁ ଆଇଲେ ଫେର୍ ଛାନ୍ମି। ଆଉ ତ ଆସୁଥିବେ ବି। 6:15 ହେଲାନ ଆସିକିରି, ତ ଆସୁଥିବେ ବି। ଆଉ ହେଥିଲାଗି ବେଲେ ଛାନିଦେଲି ଗଲି, ମୁଇଁ ବି ଗୁଟେ ଚାଖି ଦେଖିମି। ଆପଣମାନେ ବି ବନଉନ୍, ଆଉ କେନ୍ତା ଲାଗଲା ଯେ କହେବେ। ବସ୍ ସାଦା ସିମ୍ପଲ୍ ତ ସବୁକେ କୁରି ଦେବେ, ତାପରେ ଫ୍ରାଏ କରିକିରି ମସଲା ଗୁଣ୍ଡ ଗୁଣ୍ଡା ଦେଇକିରି କରବେ ଆଉ କାଣା। ବାପରେ, ଏତେ ଗରମ ଲାଗୁଛେ ଯେ କହେଲେ ନାଇଁ ସରେ, ବହୁତ ଗରମ ଲାଗଲାନ। ବସ୍, ମୁଇଁ ତ ଥରେ ଚା ପିଇ ସାରିଲିନ, ସଞ୍ଜୁ ଆସଲେ ଫେର୍ ଚା ଚୁଇ ଫେର୍ ପିଇମୁ, ଫେର୍ ରାନ୍ଧଲେ ଫେର୍ ବନାମି ବେଲେ ଆଉ ଘାଏ ଗୁଟେ କପ୍ ପିଇମି। ଯାଏସି ଟିକେ ଫ୍ରେଶ୍ ଫ୍ରେଶ୍ ହେସି। ପଙ୍ଖା ଚଲାଇଲେ ଫେର୍ ଆବାଜ ନାଇଁ ଆସେ, ଫିର୍ ବି ମୁଇଁ ଚଲାବାକେ ପଡ଼ବା। ଦେଖୁନ୍ ମୋର୍ ଅବସ୍ଥା କେନ୍ତା ହେଇଗଲାନ, ଆଉ ମୁଇଁ ଚଲଉଛେଁ ପଙ୍ଖା। ଗେଟ୍ ଖୁଲିକି ସ୍ୱାଗତ। କେନ୍ତା ଲାଗଲା ତମର ସ୍ୱାଗତ? ବଢ଼ିଆ ଲାଗଲା। ବଢ଼ିଆ ଲାଗଲା। ହଁ, ଉଠଉଛେଁ, ଉଠଉଛେଁ। ବାପରେ। ହାତ ପୁଛାଟା ଏନେ ରଖିଥିଲି ଯେ, ଏସ୍କୁ ଉଠା କହୁଛନ୍। ଟାଇମ୍ ଥିଲା ବୋଲିକିରି ଟିକେ ବାଟରେ ଠିଆ ହେଇଥିଲି, ତ ଏଟା ଆସିଗଲେ ମହାତ୍ମା। ତାଙ୍କୁ ଆଜି ଗେଟ୍ ଖୋଲବାକେ ବି ନାଇଁ ପଡ଼ଲା, ନାଇଁ କେଁ? ହଁ। ହଏ। ସ୍ୱାଗତ ହେଲା। ହଁ, ସ୍ୱାଗତ ହେଇଗଲା ତାଙ୍କର। ସ୍ୱାଗତ। ହେଁ? ହାର୍ଦ୍ଦିକ ସ୍ୱାଗତ। ଆଚ୍ଛା, ହାର୍ଦ୍ଦିକ ସ୍ୱାଗତ। ହାର୍ଦ୍ଦିକ ସ୍ୱାଗତ ପରେ ତାଙ୍କର ହେଲା। ଏଦେ ନିଅ, ଏନେ ମିଷ୍ଟର ପଟ୍ଟନାୟକ ବସିଛନ୍, ମୋବାଇଲ ଚଲଉଛନ୍। ଏଦେ ନିଅ, ଭେଜିଟେବୁଲ୍ ଚପ୍ ଖାଇ ଦେଖ। ଟେବୁଲ୍ ଆନମି କେଁ? ନାଇଁ। ଭଲ୍ ହେଇଛେ? ଭଲ୍ ହେଇଛେ, ଭଲ୍। ଭଲ୍ ହେଇଛେ? ଭଲ ହେଇଛେ। ଭଲ୍ ହେଇଛେ, ନୁ? ମୁଇଁ ହାଲାକି ଆଗରୁ ଗୁଟେ ଖାଇଥିଲି। ଏଟା ଥଣ୍ଡା ହେଲା ବି ଭଲ୍ ଲାଗୁଛେ। ଆଉ ଛାନିଦେମି କେଁ? ହେଁ? ଅଛେ ତାର୍ ଇଟା ମସଲା। ଆଉ ଛାନମି? ଆଉ ଛାନମି? ନାଇଁ। ବହୁତ ବଢ଼ିଆ ହେଇଛେ। ଚା ବି ଇଟା ହେଇଗଲାନ। ଆଉ ଇଟା ମୋର୍ ଚା, ସଞ୍ଜୁର ଚା, ସଞ୍ଜୁ ପିଇଲେ ନା ଏବେ। ମୁଇଁ ପିଇସି। ଭେଣ୍ଡି କାଟୁଛେଁ, କାଲ୍‌କେ ଜଲଖିଆରେ ବନାବାର୍ ଲାଗି। ଅଧା କେଜିଟେ ଭେଣ୍ଡି ଅଛେ। ସଞ୍ଜ ବେଲେ ନାଇଁ କାଟଲେ ନା ନାଇଁ ଚଲେ। ଆଗରୁ ଇଟାକେ ନାଇଁ କାଟିବ ବେଲେ ସକାଲେ ଜଲ୍ଦି ବନେଇ ବି ନାଇଁ ହୁଏ। ଯେନ୍ସି ବି ପରିବା ହଉ, ସଞ୍ଜ ବେଲୁ ଯଦି କାଟିକି ରଖିଦେଇଥିବ ନା, ତ ସକାଲେ ଟିଫିନ୍ ବେଲେ ହରବର ହେବାକେ ନାଇଁ ପଡ଼େ, ତ ହେଥିର୍ଲାଗି ଇଟା ମୁଇଁ କାଟି ଦଉଛେଁ। ମୁଇଁ ନା ଖରା ମାସେ ବଢ଼େ ପୁରୁ ରାନ୍ଧି ଦେସି। ସେଦିନ ବି ରାନ୍ଧି ଦେଇଥିଲି, ଇତାର୍ ଆଗରର୍ ଭିଡ଼ିଓରେ ମୁଇଁ ସେୟାର କରିଛେଁ। ଯେନ୍ ମାନେ ବି ଇତାର୍ ଆଗରର୍ ଭିଡ଼ିଓ ନାଇଁ ଦେଖି, ତ ଆପଣମାନେ ନିଶ୍ଚୟ ଯାଇକିରି ଦେଖୁନ୍, ତବେ ଯାଇକିରି ଇ ଭିଡ଼ିଓ ଦେଖବାକେ ଆପଣମାନଙ୍କୁ ଭଲ୍ ଲାଗ୍‌ବା। ଆଉ ଇଟା ହଉଛେ ରାତିର ଆମର୍ ଡିନର୍। ଆଉ ଇଟା ହଉଛେ ନେକ୍ସଟ ଡେ ମର୍ଣ୍ଣିଂର ଭିଡ଼ିଓ। ଆଉ ସେଦିନ ଥିଲା ଅକ୍ଷି ତୃତୀୟା, ତ ଗଛ ଲଗାବାର୍ କଥା ବୋଲିକିରି ଇଟା ମୁଇଁ ଯାଉଛେଁ ମାଖନ୍ ଗଛ, କର୍ଲା ଗଛ ଲଗାବାର୍ ଲାଗି ବାରିକେ। ଆଉ ଆମର୍ ବାରିକେ ମତଲବ୍ ଆମର୍ ସାମ୍ନାର ଗାର୍ଡେନ୍‌କେ। ଇନେ ଯେନ୍ ଟିକେ ଖାଲି ଅଛେ, ଇନେ ଖରା ପଡ଼୍‌ସି, ଇନେ ଲଗାମି ଏଛେନ୍‌କେ। କେନ୍ଥି ମୁଇଁ ମାଟି କୁଢ଼ୁଛେଁ ଦେଖୁନ୍, ଲଗେଇ ତ ଥିସି, ପଛେ ଫେର୍ ତାକେ ଅଲଗା କେନ୍ ଆଡ଼େ ଲଗାମି ନ। ଏଠି ଖରା ପାଏବା। ଏଟା ବୀଜା ରଖିଛେ, ଏଠାନେ ଲଗାମି ଏଛେନକା। ଯେନ୍ଟା ହେବା ଦେଖମା। ଅକ୍ଷି ତୃତୀୟା ଏ, କିଛି ଗୁଟେ ଲଗାବାର୍ କଥା, ତ ଏଟା ଲଗା ଦଉଛେଁ, ଶାଗ୍ ସୁଗି ଖାଇ ହେବା ହେଲେ। ସବୁ ଇଟା ମାଖନ୍ ଗଛ୍କେ ଲଗେଇଛେଁ, ମାଖନ୍ ମଞ୍ଜି କିନେ ପୁତିଛେଁ, ଗଛ୍ କହୁଛେଁ। ପାଏନ୍ ଟିକେ ଦେଇଦେମି। ଆଉ ଇ ଯେନ୍ କର୍ଲା ମଞ୍ଜି ଅଛେ, ଏଟାକେ ଇଆଡ଼େ ଲଗାମି। ଇଆଡ଼େ ନା କିଛି କାମ ଲାଗି ଲୁକ ମିଲବାର୍ ମହା ମୁସ୍କିଲ୍। କାଁ କରବ, ସଞ୍ଜକେ ବି ଟାଇମ୍ ନାଇଁ ହେବା କେ। ଏନେ ଏଟା କର୍ଲା ମଞ୍ଜି ଦେଇଥିସି ତ, ହେବା ବଲେ ହେବା, ନାଇଁ ହେଲେ ନି ହେଲା, କାଁ କରିମି? ଆଶା କରୁଛେଁ ଆଜିର ଭିଡ଼ିଓ ଯଦି ଭଲ୍ ଲାଗ୍ବା ବଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରିଦେବେ। ଦେଖମା ହଉଛେ କି ନାଇଁ ଯେ। ଠିକ୍ ଅଛେ, ଫେର୍ ଇ ଭିଡ଼ିଓକେ ମୁଇଁ ଇନେ ରଖୁଛେଁ। ଫେର୍ ଦେଖା ହେମା ନୂଆ ଆଉ ଇଣ୍ଟରେଷ୍ଟିଂ ଭିଡ଼ିଓରେ। ସେତେବେଲେ ଲାଗି ବାଏ।